ବିଟେକ୍ ବ୍ଲଗର ନକୁଲା ମୁଢ଼ି ବାଲା। ହଁ, ଚା ବାଲା ବି ବଲ। ତ ମୋବାଇଲରେ ଇହାଦେ ଚାର୍ଜ ବି ନାଇନ, ଆର୍ ଆମର ପାଏନ୍ ଟାଙ୍କିରେ ପାଏନ୍ ବି ନାଇନ। ତ ଭାଇ, ହେତେବେଲେ ତ ଶୀତ ନାଇଁ ଲାଗୁଥାଇ, ଇହାଦେ ଯେନ୍ ହିସାବେ ପବନ ମାରଲାନ ଆର୍ ଶୀତ ଲାଗଲାନ ଯେ କହ ନାଇନ। ଆର୍ ଉପରେ ସ୍ପେଶାଲ କରକଦାର ଚାଏ। This is ମୁଢ଼ି ମିକ୍ସଚର and with ପାତଲଘଟା with some chaat masala and some ସରସୋ ତେଲ। Yo, welcome guys, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆଜ୍ କେନ୍ତା ଟିକେ ଏଇଟା ଅଲଗା ଜାଗା ଟିକେ ପଲେଇଛେ ବୋଲଦେ ମାନେ ଆଜ୍ ଫେନିକା। ତ ଆଜିକା ଆମର ଇନର୍ ପାଗ୍ ହେଇ ସାରଲାନ ଖରାପ, ହେଲା। କେନ୍ତା ଖରାପ ବେଲେ କିନି ମୁଇଁ ତମକୁ ଦେଖେଇଦେମି, ହେଲା। ଏନ୍ତା ସେ ବାଦଲ ଢାପି ଆନଲାନ ଯେ ନିକେ, ବର୍ଷା ବର୍ଷି ଯେନ୍ ହିସାବେ ହେବା କହେଲେ ନାଇଁ ସରେ, ଜାନିଛ ତ। ଦେଖେଇ ଦେଉଛେ ତମକୁ, ହେ ଦେଖ। ଏନ୍ତା ପାଗ୍ କରିକି ଦେଖ, ପୁରା ସବୁଆଡ଼େ ପୁରା ଅନ୍ଧାର ହେଇଗଲାନ, ଜାନିଛ କିନି, ପୁରା ବାଦଲ ପୁରା ଢାପି ଆନଲାନ। ବର୍ଷା ବର୍ଷି ଯଦି ହେଇଗଲା, ତ ମୋବାଇଲରେ ଇହାଦେ ଚାର୍ଜ ବି ନାଇନ, ଆର୍ ଆମର ପାଏନ୍ ଟାଙ୍କିରେ ପାଏନ୍ ବି ନାଇନ। କାଣା କରି ହେବା ଯେ କିଛି ନାଇଁ ଜାନି ପାରବାର୍। ଲାଇନଟା ଇହାଦେ ପଲେଇ ଗଲାନ, ଆର୍ ମୋବାଇଲରେ ଚାର୍ଜ ବି ନାଇନ। ତ ଲାଇନ କେତେବେଲେ ଆସବା, ମୋବାଇଲରେ ଚାର୍ଜ କେତେବେଲେ ବସାମି? କିଡ଼ିଆ ପବନ ମାରୁଛେ, ଦେଖୁଛ ତ? ଇଆଡ଼େ ଦେଖ ରେ। କିଡ଼ିଆ ପବନ ମାରୁଛେ ଦେଖ ପୁରା। ମୁସ୍କିଲ ହେ ଭାଇ, ଗୁଲଗୁଲା ପସରା ହେ ପୁରା। ଜାଣା ବି ହଉ, କାଁ କର୍ମା, ଆଡଜଷ୍ଟ କରା ଲାଗ୍ବା ଟିକେ, ଯେନ୍ତା ହେବା ଟିକେ। ବାଗଟା ବାକି ବଢ଼ିଆ ଲାଗୁଛେ ବଲ ତ। ପୁରା ଏନ୍ତା ଥଣ୍ଡା ଥଣ୍ଡା ପବନ ପୁରା। ଆଉ ଯେ ବହୁତ ଦିନ ପରେ ଇ ଏକ୍ସପିରିଏନ୍ସଟା ମିଲିଛେ, ଜାନିଛ କିନି, ବହୁତ ଦିନ ପରେ। କାଲକା ତ ବର୍ଷା ହଉଥିଲା, ଜାନିଛ ତ? କାଲି ବର୍ଷା ହଉଥିଲା, କାଲି ରାତିକା, କାଲି ରାତି ବର୍ଷା ହଉଥିଲା ପୁରା, ଯେଡ଼େ ଜୋର ଯେ କୁହ ନାଇଁ। ଇହାଦେ ଦେଖୁଁ, କେତେବେଲେ ତକ୍ ଏନ୍ତା ପାଗ ରହୁଛେ ଯେ ଦେଖୁଁ, ଆଉ ବୁଲା କିନ୍ଦ୍ରା କରୁ ଟିକେ ଉପରେ, ତାର ପରେ ଯିମା ଘରକେ। ଜହ ବର୍ଷିଲା ଉପରେ ଥୋଡ଼େ ନା ରହି ହେବା, ଦେଖୁଛ, ଢୁକି ବସଲା ନ ଯେ। ଜହ ବର୍ଷିଲା ଘରକେ ଯିମା ଆର୍ କାଣା। ତ ଭାଇ, ହେତେବେଲେ ତ ଶୀତ ନାଇଁ ଲାଗୁଥାଇ, ଇହାଦେ ଯେନ୍ ହିସାବେ ପବନ ମାରଲାନ ଆର୍ ଶୀତ ଲାଗଲାନ ଯେ କହ ନାଇନ, ଆର୍ ଉପରେ ରହି ନାଇଁ ହୁଏ କେଁ, ସେ ତଲକେ ଗଲେ ଜାନିଛ ତ। ଏ ଦେଖ, ବର୍ଷି ବସଲାନ ବି। ଇଟା ଗୁଟେ ଦେଖ ତ ଗୁଲଗୁଲା ପସରା, ଜାନିଛ କିନି, ସ୍କାଇଲାଇଟ୍ ଗୁଟେ ଗୁଟେ ଉପରେ ଛାଡ଼ି ଦେଇଛନ୍ ଯେ, ହେ ଦେଖ, ହେନ ଗୁଟେ ଅଛେ ଆର୍ ଇନ ଗୁଟେ। ଯେତେବେଲେ ଯଦି ବର୍ଷା ହେବା ବେଲେ କିଏ ଗୁଟେ ଉପରକେ ଢାପି ଆଇଲେ ଯାଇକିରି ନାଇଁ ବୋ, ଭିଜତେଲ ପୁରା, ଜାନିଛ ତ, ହେନ୍ତା ବର୍ଷାରେ। ଦେଖି ପାରୁଥିବ, ଢାପି ଢୁପା ଦେଲୁନ, ଆର୍ ବର୍ଷା ବି ବନେ ଜୋରେ ବସଲାନ, ଜାନିଛ କିନି। ମାନେ ଏଇଟା ଢାପି ଢୁପା କରି ଇଟା ଗୁଟେ ଲଦି ଦେଇଛୁ ବଲ ତ ଉପରେ, ବାସ୍କିଆ ରେ। ଏଇଟା ଢାପି କରି ଇଟା ଗୁଟେ ଲଦି ଦେଇଛୁ, ହେଲା। ନି ଉଡ଼ାବା ବୋଲିକି, ଜାନିଛ ନି, ପବନ ପୁରା ମାରଲେ ବି ନି ଉଡ଼େ। ଆଉ ଇଆଡ଼େ ବି ଦେଖ, ଇଆଡ଼େ ବି ଏଇଟା ଢାପି ଢୁପା ଦେଇଛୁ ଭଲସେ। ଏଇଟା କାଣା ଗୁଟେ ଖାଉଛା ବୋଲି ଦେବାନି? ମାୟା ଖାଉଛେ, ମାୟା, ଜାନିଛ କିନି? ଇଆଡ଼େ ମାୟା ଗଛଟେ ଅଛେ, ଜାନି କେଁ? ଗୁଟେ ମାୟା ଥିଲା ବେଲେ ତୁଲି ଆନିଛେ ଆର୍ କେଞ୍ଚୁଛେ ଆର୍ କାଣା। ଲାଇକ୍ କର, ଲାଇକ୍। ଇହାଦେ ମୁଇଁ ଚାଲଲି। ଉପରେ ତାର ରହିନି ହୁଏ, ଶୀତ ଲାଗଲାନ, ବର୍ଷିଲାନ ବି। ଇହାଦେ ଚାଲଲି ମୁଇଁ ତଲକେ। ହଁ, ଠିକ୍ ଅଛେ, ଲାଇକ୍ କର। Bye bye. Like, like, like କର। ଲାଇକ୍ କର, ସେୟାର କର ଆର୍ ସବସ୍କ୍ରାଇବ କର। ପଲେଇ ଆଇଲି ନ ତଲକେ ଇଟା। ଆ ଦେଖ, କାହିଁ ଲାଇନ୍ ଲୁନା କିଛି ନାଇଁ, ଦେଖ, ପୁରା କେନ୍ତା ଅନ୍ଧାର କିଲକିଲ ଦିଶଛେ ପୁରା। ସବୁ ଆଡ଼େ ଅନ୍ଧାର, ଜାନିଛ? ଏ ଦେଖ ତ, ଲାଇନ୍ ଲୁନା ନାଇନ ଯେ। ଆଉ ଇଟା ଢାପି ଦେଲୁ ବେଲେ ତ ପୁରା ଅନ୍ଧାର, ଜାନିଛ କିନି? ହେଟା ଢାପି ଦେଲା ବେଲେ ପୁରା ଅନ୍ଧାର। ଏ ଦେଖ, ସବୁ ଆଡ଼େ ଅନ୍ଧାର ପୁରା, ଜାନିଛ? କିଛି କେନ୍ସି ଆଡ଼େ ନାଇଁ ଦିଶବାର। ଭୂତ ବାହାରିବ। ହଁ, ଭୂତ ବାହାରିବ। ତତେ ତ ଆଘ ନେବା ଭୂତ। ଉପରେ ତ ଦେଖଲ ବର୍ଷା ହଉଥିଲା, ହେଲା, ଆର୍ ଜୋର ସେ ପବନ ବି ମାରଲାନ। ଆମେ ଭାବୁଥିଲୁ କି ବର୍ଷା ମାସେ ଜହ ଟିକେ ପବନ ପୁକନା ମାରଲେ ପକଡ଼ି ପୁକଡ଼ା ଟିକେ ଖାଇମୁ ବୋଲୁଥିଲୁ, ପକଡ଼ି ଟିକେ ଛାନମୁ ବୋଲୁଥିଲୁ ଇହାଦେ। ଦେଖଲା ବେଲେ ବେସନ ନାଇନ, ଜାନିଛ କିନି? ବେସନ ନାଇନ କି ବନ୍ଧାକୋବି ବି ନାଇନ। ଅଛେ। ହେଲା, ହେତର ଲାଗି ଯୁଗାଡ଼ରେ କାଣା ବନାବା? ଚାହା ବନାବା, ଜାନିଛ ତ, ଗରମ ଚାହା, ଲାଲି ଚାହା। ଦେଖି ଆସ ଇଆଡ଼େ। ଏ ଦେଖ, ଇଟା ଆମର ସ୍ପେଶାଲ ରନ୍ଧନିଆ, ଇଟା ରାନ୍ଧୁଛେ, ସେକେଣ୍ଡ ରନ୍ଧନିଆ। ତ କାଣା ବନା ହଉଛେ ଇଟା ଆଜ୍ଞା? ଲାଲି ଚା। ଲାଲି ଚାହା। ଏଇଟା ଚଟନି ବୋଲେ ଟିକେ ପକେଇଦେବୁ ତ, ଆର୍ କଞ୍ଚା ମିର୍ଚା ଦି ଚାରିଟା ପକେଇଦେବୁ। ହଳଦୀ, ମିର୍ଚା ଗୁଣ୍ଡ ସବୁ ପଡ଼ବା ଏନୁ। ହଁ, ଦେଖୁଛ ତ? କଞ୍ଚା ମିର୍ଚା ବି ପକା ହଉଛେ, ଜାନିଛ କିନି? ହଳଦୀ ବି ଟିକେ ପକା ହେବା ପରେ। ଇହାଦେ ଅଦା ଯାଉଛେ, ଅଦା ପରେ ତାପରେ ଲେସୁନ ପଡ଼ବା, ଲେସୁନ ପରେ ଧନିଆ ପତର, ମିର୍ଚା, ହେଲା, ଜିରା ପଡ଼ବା ଟିକେ, ଗୁଲମରିଚ ଟିକେ ପଡ଼ବା, ଆଉ ଯେ ଚାହା ବନବା, ପୁରା କଡ଼କ ଚାହା, ଜାନିଛ କିନି? ସ୍ପେଶାଲ କଡ଼କଦାର ଚାଏ। ଫାଇନାଲି ଆମର ଚାହା ହେଇଗଲାନ ରେଡି। କ୍ୟାମେରାମ୍ୟାନ ଫୋକସ୍ କରୋ, କ୍ୟାମେରାମ୍ୟାନ। ଏଟା ଦେଖ, ଏଟା ଅଦା ଟିକେ ଏଟା କ୍ରସ୍ କରି କରି ଦିଆ ହେଇଛେ, ଆଉ ଚାଟ ମସଲା ଟିକେ ଦିଆ ହେଇଛେ, ଜାନିଛ କିନି? ଭାଇ, ଏନ୍ତା କଡ଼ା ଲାଗୁଛେ, ପୁରା ଜବରଦସ୍ତ, ପୁରା ମଜା ଆସଲା। ଟ୍ରାଏ କଲେ ଚିକେନ ମସଲା, ମିଟ୍ ମସଲା ସବୁ ଟ୍ରାଏ କରବ, ମସ୍ତ ଲାଗବା। ବେଷ୍ଟ। ଇହାଦେ ଏନ୍ତା ସିଚୁଏସନ୍ ହେଲାନ ନାଇଁ, ପ୍ଲାନ୍ ଗୁଟେ ପରେ ଗୁଟେ, ଗୁଟେ ପରେ ଗୁଟେ ଇନଭେଣ୍ଟେଡ୍ ହେତେ ଯାଉଛେ, ଜାନିଛ କିନି? ଇନଭେଣ୍ଟେଡ୍ ହେତେ ଯାଉଛେ ପ୍ଲାନ୍। ये मुंह से सुपारी निकाल के बात कर रहे बाबा। ଗୁଟେ ପରେ ଗୁଟେ ଆଇଡିଆ ଆସି ଯାଉଛେ, ଜାନିଛ ତ, ମୁଡ଼କେ। ପହେଲା ତ ଶୀତ୍ ଲାଗୁଥିଲା ଯେ ପକଡ଼ି ଛାନମୁ ବଏଲୁ, ପକଡ଼ି କ୍ୟାନସେଲ୍ ହେଇଗଲା। ତାରପରେ ହେଲା ଚାହା, ହେଲା, ଚାହା ଖାଲି ପିଇଲେ ଥୋଡ଼େ ନା ଭଲ୍ ଲାଗ୍ବା। ହେଥିର ଲାଗି ଇହାଦେ ବେସ୍। Guess what? Guess what, guys? This is ମୁଢ଼ି mixture. This is ମୁଢ଼ି mixture and with ପାତଲଘଟା with some chaat masala and some ସୁରଷୋ ତେଲ୍। Let's enjoy it. ଆରେ, ଏଡ଼େଟେ ଇଟା କୁରି ଆନିଛେ ଯେ କେନ୍ତି ଘାଟମି ରେ ଇଟା? ହେଁ? ନା, ସ୍ପାଇଡରମ୍ୟାନ୍ ଏ କେ? ସାନୁ, ସାନୁ। ଏଡ଼େ ମା ଛମ୍ମା କେ ଛଲ୍ଲୋ। ନକୁଲା ମୁଢ଼ି ବାଲା। ଟେକ୍ନିକ୍ ଟେ ୟୁଜ୍ କର। ବିଟେକ୍ ନକୁଲା ମୁଢ଼ି ବାଲା। ବିଟେକ୍ ନକୁଲା ମୁଢ଼ି ବାଲା ପରେ ଦେଖ। କାଁ? କ୍ୟା ରେ ଆୟୁ? କାଣା କାଣା ହେଇଗଲି ନ ଜଗନି, ହେଁ? ଏଡ଼େ ବଢ଼ିଆ ହେ କାହ୍ନା କୁମାର ମେହେର ହିସାବେ ଦେନି। ବିଟେକ୍ ବ୍ଲଗର ନକୁଲା ମୁଢ଼ି ବାଲା। ହଁ, ଚା ବାଲା ବି ବଲ୍। ଇଥି ମୁଇଁ ମୋର୍ ଏରିଆକେ ନି ଆଏବ ବଲସି। ୟୁଟ୍ୟୁବ ବାଲା ବି ବଲ୍, ସବୁ କହିଦେ। ବାହ ଭାଇ, ମଜା ଆସିଗଲା ଜଗନି। ଇଆଡ଼େ ଚାହା, ଆଉ ଇଆଡ଼େ ମିକ୍ସଚର ଭୁଜା। ଏନ୍ତା ମଜା ଗୁଟେ ଜାଗାରେ ଦେଖବାର୍ ଲାଗି ମିଲସି, କେନ୍ ଜାଗାରେ? ବ୍ୟାଚଲର ଲାଇଫରେ। ତ ଆଗକେ ଯଦି ଏନ୍ତା ଭିଡ଼ିଓ ଦେଖବାର ଅଛେ, ଭିଡ଼ିଓକେ ଲାଇକ୍ ଟେ କରିଦେବ, ଚ୍ୟାନେଲକେ ସବସ୍କ୍ରାଇବ କରିଦେବ। କାଲକା ଫିର ପଡ଼ମା ଗୁଟେ ନୂଆ ଭିଡ଼ିଓରେ, ନୂଆ ଭ୍ଲଗରେ। ସେତେବେଲେ ତକ୍ ବାଏ ବାଏ।